ହଁ, ଭିଡିଓ କରୁଛେଁ। ତମେ ଏକା ସତର୍କ ଅଛ ନ। ଆଜି ଆମର୍ ରନ୍ଧା ହଉଛେ ଝୁରି ବେସର, ଛୋଟ୍ ଝୁରିଟା। ଆଡ଼େ ଦାଏଲ୍ ହେଇଗଲାନ, ଦାଏଲ୍ ଭାତ୍, ଏବେ ଝୁରି ବେସର ହେବା ଇଟା ଏନ୍ତା କରି। କାଣା ଯେ ପିଇବୁ କେଁ, ପିଇବୁ କେଁ ବୋଲଛି। ଓ ଥଣ୍ଡା ଟିକେ ଆନିଛେ, ଦଉଛେ, ଦେଲା ବେଲେ ଆର୍ ପିଇବାରଟା ଛାଡ଼ମା କେଁ? ଏନ୍ତା ଥଣ୍ଡା ଇଟା ଆନିଛେ, ଏନ୍ତା ଇଟା। ପିଇଦଉଁ ଟିକେ। ଦୁଇ ଲୋକ୍ ଗୁଟେ ସ୍କୁଲ୍ ଥି ଅଛନ୍ ତ। ହେ ଟୁକେଲର୍ ସାଙ୍ଗେ କେଁ ଯେ ଥିଲେ କେଁ ଯେ ବୋଲୁଥିଲେ ମା, ବିହା ବେଲକେ। କଥା ଟିକେ ମୁଇଁ ହେଇଯାଇଛନ୍ ବାପାର୍ ସାଙ୍ଗେ। ଝୁରି ବେସର ଇଟା ରାନ୍ଧମା, ପାଏନ୍ ଟିକେ ନ ଦିଆ ପଡ଼୍ସି, ଏନ୍ତା କରି ରାନ୍ଧମା ଇଟାକେ, ବଢ଼ିଆ ଲାଗ୍ସି ଟେଷ୍ଟ। କଞ୍ଚା ଝୁରିକେ ନି ଭାଜି କରି। ଅଛି କାଜୁ। ବି ହେଇଗଲା ରେଡ଼ି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମା ନ। ଭିଡିଓ ତ ସକାଲୁ ଷ୍ଟାର୍ଟ କଲିନ, ଗଧା ପଧା ନି ସାରିଥାଇ, ରନ୍ଧା ବଢ଼ା ସରଲା କେ ଗଧା ପଧା ସାରଲି। ଆରୁ ଆଜି ହେଇଗଲାନ ଶନିବାର, ଆଉ ତାରିଖ ହଉଛେ ମେ ମାସ, ସରି, ଜୁନ୍ ମାସର 1 ତାରିଖ, ଶନିବାର। ଚାଲୁନ୍, ବ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମା ନ। ଏଇଟା ମୁଇଁ ଖାଇ ବସିଥିଲି ନ, ଆର୍ ଫିର୍ ସୋର୍ କଲି ଆପଣମାନଙ୍କର ସାଙ୍ଗେ ହେଲୋ ହାଏ ବୋଲିକିରି କଥା ଟିକେ ନି ହେବାର୍ ବି, ଆର୍ ବ୍ଲଗ୍ ଷ୍ଟାର୍ଟ କରବାରଟା ନି କହେବାର୍ ତେଲ୍ ବୋଇଲି। ଏଟା ଖାଇ ବସଲି ନ ମୁଇଁ। ଆଜି ହେଇଛେ ଆମର୍ ସେମି ଦାଏଲ୍ ଆର୍ ସେ ଛୋଟ୍ ଝୁରି, ଆମ୍। ଛୁଆମାନେ ଗାଧବାର୍ ନି ତେଲ୍ ଆଜ୍ଞା କହିଦେଲେ ପୂଜା କରବାର୍ ଲାଗି ଜଲ୍ଦି ବେଲେ ଭୋକ୍ ହେଇଗଲାନ ବେଲେ ଖାଏମା ନ ବୋଇଲେ ଖାଉଛୁଁ ଏଇଟା। ଝାଲ୍ ଇଟା ପୁରା ଦେଖୁନ୍ କେନ୍ତା ଦେଇ ଦଉଛେ ଟିକେ କେ ଯେ ପୁରା ନି କହନ, ନିଝରି ଯାଉଛେ ଝାଲ୍। କୁଲର୍ ପାଖେ ବସି କରି ବି ନିନି ହେଟା ଗାଧି ସାଇଲା ଯାଇଛେ। ସେ ତ ମଖା ଘଷା କରବା ତେଲେ ଏଛେନ୍ ବନେ ବେଲ୍ ତକ୍ ଟିକେ। ଆର୍ ଏଟା ମୁଇଁ ଖାଇ ବସିଥିଲି ନ ଆର୍ ସୋର୍ କଲି। ସକାଲୁ ହେନ୍ତା କିଛି ନି ଖାଇଥିବା ବେଲେ ଭୋକ୍ କରସି। ବାକି ସକାଲୁ ତ ମୁଇଁ ସୁଜି ଏଇଟା ଚୁଡ଼ା ଉପମା ବନେଇ ଦେଇଥିଲି, କି ସେଟା ଭିଡିଓ ଫିଡିଓ ନି କରିନ। କାମ୍ କରବାର୍ ଥି ଘାଏ ଘାଏ ପାସରି ବି ହେଇଯାଏସି, ଭିଡିଓ ବନାକେ ହେନ୍ତା ହେସି। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଭିଡିଓକେ ଏନ୍ଜୟ କରୁନ୍। ଦିନ ଭର୍ କାଣା କାଣା କର୍ମା ଯେ ଦେଖମା ଚାଲୁନ୍। ହେଟା ତ ଆଜ୍ଞା ଆନିଥିଲେ ଛୋଟ୍ ମାଛ୍, ସେ ଝୁରି ଯେନ୍ ବୋଲସନ୍, କରିଛୁଁ, ବହୁତ ଟେଷ୍ଟ ଲାଗୁଛେ ହେନ୍ତା ସାଧା ରନ୍ଧାରେ। ଗୁଟେ ଏଟା ଫୋନ୍ ଦେଖୁଛେ, ତାହେଲେ ଗାଧବା ଇହାଛିନ୍। ଆର୍ ବାଥରୁମ୍‌ରେ ଗାଧୁଆ ଜଣେ ପରେ ଜଣେ ଏକା। ଠିକ୍ ଅଛେ, ଖାଉନ। ଏଟା ଖାଇ ବସିଥିଲି ନା ମୁଇଁ, ଏଟା ଆମ୍, ଏଟା ଝୁରି, ଏଟା କରି। ତ ଆମ୍ ଟିକେ ଏଟା ଏନ୍ତା ହେଇଛେ, ଏନ୍ତା ହେଲା ଆମ୍ ମାନେ ବେଶୀ ମିଠା କରସି ଭଲିଆ ଲାଗ୍ସି ମତେ। ହେଥିର୍ ଲାଗି ଏନ୍ତାଟା ଗୁଟେ ଆନିଛେ। ଆର୍ ଏଟା ଆମର ହଉଛେ ଖେତର୍ ଆମ୍, ବାରିଆଡ଼ର୍ ଆମ୍ ସରିଗଲାନ। ଏଟା ଖାଇ ବସିଛନ୍, ଏଟା ବାବୁ ଏଟା ଗାଧଲେ ଖାଏବା, ଇମାନଙ୍କର କଥା କାଣା କହେବ। ଚାଲିଛେ ମୋର୍ ପୁଛାପୁଛି ଟିକେ ତରା ତୁରି ନୁ, କାଣା କି ଏନେ ଶୁଇସୁଁ ତ ତଲେ ଉଣ୍ଡି କରି। ଭଲ୍ ଲାଗ୍ସି ଟିକେ, ଗୋଡ଼ ଟିକେ ଖସରେଇ ଦିଅ। ସବୁବେଲେ ପୁଛୁଥିଲେ ସଫା ଲାଗ୍ସି ବି, ଅସ୍କଟିଆ ନି ଲାଗେ, ନି ହେଲେ ଆର୍ ତଲେ ସାଧା ଉଣ୍ଡି ପକେଇବା ଭଲ୍ ନି ଲାଗେ। ଶୁଖି ଯାଉ ଟିକେ, ବନ୍ଧେଇ ଦେମା ଆର୍ ଶୁଇମା ଇନେ ସବେ ଗଡ଼ଗଡ଼ି କରି। କପଡ଼ା ଲତା କାଚବାର୍ ଅଛେ, ପଛେ କାଚୁଥିମା ନ ରେ ବୁଆ। ଚାଟି ଧାର କାଏଁଥିର୍ ଲାଗିଛେ ବୁଆ, କିଏ ଜାନେ, ପୁରା ମରିଯିବ ପୁରା ଏଇଟା। କିହା ପଟେ ମରିଗଲେ ଲଟକିଥିଲେ ବି ହେଟା। ଉପରର୍ କବାଟ ଫିର୍ ଖାପି ଦଉଁ, ଯୋଉ ହଉଛେ। ଏତ୍କି ଦୂର ଆସିଯିବ ବୋଇଲେ ହାଉ କରସି, ଆଜି ଟିକେ ଭଲ୍ ଲାଗୁଛେ ଗୁଟେ ପ୍ରକାର ଟିକେ। ଦୁଇ ଦିନ ନୁ ଅଛେ, ଏତ୍କି ତକ୍ ଆଇଲେ ଯେ ଆଜି ହାଉ କରଛେ। ୱାଗୋ ମା। ଇ ରେଲିଂକେ ଛିଁଦେଲେ ଚଟ୍ କରୁଛେ। ଘର୍ ଭିତରେ ଥିଲା ରେଲିଂ ମାନେ ଏନ୍ତା ବୋଇଲେ ବାହାରେ ଥିଲା ରେଲିଂ ଆର୍ କେନ୍ତା ନି ଲାଗୁଥିବା। କବାଟ ଫିର୍ ଏତ୍କି ଆଉଜେଇ ଦିଆହେସି, ଇଟା ଏତ୍କି। ଆରୁ ଇଆଡ଼ୁ ସ୍କ୍ରିନ୍ ଏନ୍ତା କରି ଦିଆହେସି। ମୋର୍ ତ ହେଇଗଲାନ ଭାତ୍ ଦାଏଲ୍। ଏଟା ମଖି ମୁଖ କରି ରେଡ଼ି। କେନ୍ତା ରାପି ହଉଛି ରେ ବୁଆ, କେତେ କଟିଂ ଛଟିଂ। ତାର କାଁ କଟ୍ ବାଲ୍ ହେଟା ହେଇଥିଲା ନ? Baby cut. Baby cut ବାଲ୍‌କେ ମୁଡ଼ି କରି, ମୁଡ଼ି ମୁଡ଼ା କରି କେନ୍ତା କଟ୍ କରି ହଉଛେ, କାଣା କହେବ। ଆରୁ ମୁଇଁ ତ ରାପି ଏଖା ନି ହେବାର୍, 4-5 ଦିନ ହେଇଗଲାନ, ମତେ ରାପି ହୋ ଏନ୍ତା ଏଖା ନି ହେବାର୍। ବାଲ୍‌କେ ଏନ୍ତା ରାପି ରାପି, ହାଁ? ଦୁଇଟା ଆନମି କି? ଯା, ଯା, ଆନବୁ ଯା। କେତେଟା ଆନମି? ତୋର ଇଚ୍ଛା। ଦୁଇଟା। ଗୁଟେ ଖାଇବୁ, ବାକି ରଖିଦେଇଥିବୁ। ଦୁଇଟା। ହଏ। ଯା। ଏଟା ନାଇଁ, ନାଇଁ, ଏଛେନ୍ ଦୁଇଟା ଖାଇବାର୍ ଟାଇମ୍ ନାଇଁ ନ ବୋ। ଏଟା ବିସ୍କୁଟ୍ ଆନିଯିମି ବୋଲଛେ ଖାଇମି ବୋଲିକିରି। ଆରୁ ଯେନ୍ ବିସ୍କୁଟ୍ ଘରେ ଥିବା ସେ ବିସ୍କୁଟ୍ ମନ୍‌କେ ନାଇଁ, ଯେନ୍ ବିସ୍କୁଟ୍ ନି ଥିବା ଘରେ ସେଟା ମନ୍, ଯେନ୍ଟା ଘରେ ଥିବା ସେଟା ମନ୍‌କେ ନାଇଁ, ନି ଥିଲା ଜିନିଷ୍ ମନ୍, କାଣା କରବ ହେଲେ ମାନେ। ମେରି ବିସ୍କୁଟ୍ ପାକେଟ୍ ପାକେଟ୍ ହେଇକରି ଅଛେ, ମେରି ଗୋଲ୍ଡ ଯେନ୍, ସେଟା ଖାଇବାକେ ମନ୍‌କେ ନି। ଖାଲି ମେରି ଖାଉଥିମି ନ, ହେନ୍ତା କଥା। ତରବୁଜ କଟା ହେଇଛେ, ତରବୁଜ ଖା। ନାଇଁ, ମୁଇଁ ତରବୁଜ ନି ଖାଏ। ତାର୍ ପଛେ ମୁଇଁ କହେନି ଭୁଜା ଘି ଟିକେ ସାନି କରି ଖାଇଲି, ଖାଇବୁ କେଁ? ନାଇଁ, ନି ଖାଏ। ହେନ୍ତା କଥା ହେଇଯିବା ଏ ପଡ଼ସି ଛୁଆମାନଙ୍କର୍ ନେ। ଟାଇମ୍ ହେଇଗଲାନ, 6 ବାଜିଗଲାନ। ଆମର ହେଇ ଭାତ ହେଇଛେ, ଦାଇଲ୍ ବସା ହେଇଛେ। ଆର୍ ତୁନ୍ ଶାଗ୍ ତ ପୁରା ସରିଗଲାନ, ଆଜ୍ ଶନିବାର ହେଇଗଲା ଖତମ୍। ବାଇଗନ୍ ଭାଜ୍ମା କି ବରି ବୁରା ଟିକେ କାଣା ଭାଜ୍ମା ବୋଲୁଛେ, ଆର୍ କାଣା କର୍ମା ହେଲେ। ମୁହଁ ମୁହାଁ ଟିକେ ଧୁଇମି ବୋଲଛେ, ତେଲିଆ ଲାଗୁଛେ। ଆଗେ ଧୁଇବା ଆଜି ବାକି ଭଲ୍ ଲାଗୁଛେ ବାହାରେ। ଟିକେ ସେ କାଲ ବୈଶାଖୀ ଏନ୍ତା ଟାଇପ୍‌ର ଟିକେ ଟିକେ କରିଛେ କିନି ତା ପାଗଟା। ବିସ୍କୁଟ ଆନି ଆନଲାନ ଦୁଇଟା। बैठो इधर। ଦୁଇଟା ଖାଇମି। ଗୁଟେ ଖାଇଦେ। ମୁଁ ଚାଟି ଯିବେ ଯେ କେନେ। ରଖିଦେଇଥିବୁ। ଚାଟି ଖାଇଦେବେ ପରେ ଯେ ଖାଇଦେବା ସେ। ରଖିଦେଇଥିଲେ। ଯା ରଖିଦେବୁ ଯା ଗୁଟେ। କେନେ ରଖିଛି, ଏଇନେ ରଖିଛି। ହଁ, ଏଇନେ ରଖିଦେଇଥା। ଏ ଏଇନେ ତ ରଖିଦେଇଥା ଏଇନେ। ଆମର ଘରେ ସବୁଆଡ଼େ, ହାଁ? ଚାଟି? ଇନକେ ବି? କେନ୍ ଆଡ଼ୁ? ଏ ବୁଆ ହୋଏ ରେ ମା। ସବୁଆଡ଼େ, ସବୁଆଡ଼େ ମା ମରି। ଥୋ, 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 ଥୋ। ଗୋଟାକେ ଏନ୍ତିନୁ ଫିର୍ ଭିତରକେ ନଉଛୁଁ ଖଟ୍ ମାନେ, ଖଟ୍ ନିଆ ନାଥି ଅଥା। ବାକି ରହେଲା ମୋର୍ ଖଟ୍। ଚାଲ୍ ରେ ବାବୁ ଧର୍। ତାର୍ ପେଟ୍‌ଟେ ରହେଲା ହେ। ଗୁନୁଟା। ଇଟା ଫିର୍ ରବିବାର ଦିନର୍ ସକାଲର୍ ଭିଡିଓ। 5 ମିନିଟ୍ ନି ଲାଗେ ମାଛ୍ କଟା, ଛକ୍ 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 ବଡ଼। ଅଣ୍ଡା ବାହିଲେ ଛୁଆମାନେ ଖାଇବାର୍ ଲାଗି ସୁବିଧା ନ ବେଶୀ କରି। କାଟି ଦେଇଛନ୍ ପୁରା ଯେ। ମୁହଁ କାଟି ଉଡ଼େଇ ଦେଇଛନ୍। ଜଣେକେ ମାରି ଦେଇଛନ୍ ବୋଲଛନ୍ ବା ପଥରଲା ଠାନେ। ହଁ, ଯେ ନା ଦିଅ, କାଁ ହେବା ଯେ। ଚେହେରା ନି ଦିଶିଲେ କେନ୍ତା କରି ଜାନବେ ଗୋ? ଆଡ଼େ ଫେର୍ କଟେଇ କରବ। ଆମର ଆଜି ଟିଫିନ୍ ହେଇଛେ ଚକେଲ୍ ପିଠା। ଏଟା ନିନି ସାନ ଝିଅ ବନେଇଛନ୍। ଟିକେ ପହେଲା ପହେଲା ଶିଖୁଛନ୍ ବୋଲି ମୋଟା ମୋଟା ହେଇଛେ, ବାକି ମସ୍ତ ହେଇଛେ ଫୁଣୁ ଫୁଣୁ ହେଇକରି। ବାବୁ ଖାଇବା, ନିନି ନି ଖାଏ ବୋଲଛେ, ଏଟା ମୁଇଁ ଖାଇମି। ଏଟା ଆଜ୍ଞା ଖାଇ ବସିଲେନ। ତାଙ୍କର ଭୁଜା ଚାହା, ଭୁଜା ମୁଠେରେ ବାଧ୍ୟ ସେ ଚକେଲ୍ ଜାଣା ହଉ ସାନବେ ଆର୍ ଖାଏବେ। ହେଲୋ ଫ୍ରେଣ୍ଡସ୍ କରିଦେ। ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌ରେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ ରବିବାର, ତାରିଖ ହେଇଗଲାନ ଜୁନ୍ ମାସର 2 ତାରିଖ। ଆରୁ ହେଟା ତ ମାଛ୍ ରଖା ହେଇଛେ ଆମର୍, ଆଜି ମାଛ୍ ରନ୍ଧା ହେବା, ମାଛ୍ ଅଣ୍ଡା ବି ବାହାରିଛେ। ନିନି ବେଶୀ ତାର୍ ଇଚ୍ଛା ଥିଲା ମାଛ୍ ରଖବାର୍ ଲାଗି। ଆରୁ ମୋର୍ ବାପା କାଏଲ୍ ଠାନୁ କହିଥିଲେ ମାଛ୍ ବାଲାକେ ମାଛ୍ ରଖୁଁ ବୋଲୁଥିଲା। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ଇଆଡ଼େ ଫିର୍ ଗେମ୍ ଖେଲା ଚାଲିଛେ, କାଣା କହେବ ଇମାନଙ୍କର କଥା। ଆରୁ ଚ୍ୟାନେଲ୍‌ଟି ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଭିଡିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ମାଛ୍ ତ ହେଟା କାଟି ଦେଇଛନ୍, ଧୁଆ ଧୁଇ କରିକି ହଲ୍ଦି ହୁଲ୍ଦା ବି ସନା ହେଲାନ, ଛଣା ହେବା। ଆରୁ ଆଜି ଖଡ଼ା ଝୋଲ୍ ହେବା, ଆମର୍ ବାରିଆଡ଼ର୍ ଖଡ଼ା ଝୋଲ୍। ଆମର୍ ବାରିଆଡ଼ର୍ ଖଡ଼ା ଝୋଲ୍ ହେବା ଆଜି, ଆରୁ କାଣା ମାଛ୍ ଅଣ୍ଡା ଭଜା। ଏହାଛେ ନା ରାତି ମାଛ ଝୋଲ ହେବା। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଭିଡିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦିନ ଭର ଦେଖତେ ଚାଲ। ଆମର ହଉଛେ ଖଡ଼ା ବେସର, ବେସର ପୁରା ଏଇଟା। ମୋର୍ ଖଡ଼ା ଝୋଲ୍ ହେଇଗଲା, ଆର୍ ଆମର୍ ବାରିଆଡ଼ର୍ ଖଡ଼ା କେନ୍ତା ଲାଗ୍ବା ଯେ କିଜାନେ, ଯେନ୍ତା ଲାଗୁ, କାଁ କର୍ମା ଆରୁ। ମୁଣ୍ଡ ମଜା ଆସିଯିବା ଆଜି ମାଛ ମୁଣ୍ଡ ଖାଇବାର୍ଥି। ବାକି ଭଜା। ଏଟା ଫିର୍ ଫାଲ୍ କରିଦେମି ବୋଲୁଥିଲି ଯେ ମୁଇଁ ନାଇଁ ନାଇଁ ଥାଉ ବୋଇଲି ମୁଇଁ। ଏଟା ଫାଲେ ଆଉ ହେଟା ଫାଲେ ଅଛେ ତ। ଏଇଟା ମୁଇଁ ମାଛ ଛାନି ସାରିଲି। ଏଇଟା ମାଛ ଅଣ୍ଡା ପରା ଛାନୁଛେଁ, ବେସନ ବୁସନା ଦେଇକରି ଛାନି ଦେଉଛେଁ। ଏଇଟା ଏନ୍ତା ହେଇଛେ ଦେଖୁନ୍। ବେସନ ମସଲା ଦେଇକରି ଏଇଟା ପକୋଡ଼ା ଏନ୍ତା ବରା। ଆମର୍ ଘର୍ ସାଙ୍ଗେ ସବୁ ସେ ପିଲା ଗୁଟେ ପିଲା ନାଇଁ ଆସେ। ଆମ ବିଲେକାନ୍ତ ପଡ଼ିଛନ୍ ଗାଁ। ଆଜି ଘରକେ ଡକା ହେଇଛେ ରେ ବା, ଦୁକାନ। ସମ୍ବଲପୁରୀ। ଆମର ଇ ସାବିତ୍ରୀ ଆର୍ ପୁଅ ଜିତାକେ, ଭାଇତାକେ ତ ସେନୁ ହଏ। ମୁନି, ସେ ଆର୍ ଗୁଟେ ଶାଢ଼ୀ ମୁଇଁ ଦେଖବା, ଇଟା ଲାଲ ଧଡ଼ି ଆର୍ ଗୁଟେ ଶାଢ଼ୀ। ଇଟା ଦେଖ, ଗାଢ଼ା ଅଛି କି ନି ଦେଖ। ଗାଢ଼ା ଅଛି, ଗାଢ଼ା ଅଛି, ଠିକ୍ ଅଛି ପୁରା। ଦୁଇଟା ସମାନ ଶାଢ଼ୀ ଯେଟା ମାପି ଦେଖୁଛୁଁ, କେନ୍ଟା କେନ୍ତା ବୋଲିକିରି। ହେଟା ଆମେ ରଖୁଛୁଁ ବାକି। କେନ୍ତା ଅଛି କମେଣ୍ଟରେ କହେବେ। ଶାଢ଼ୀ ତ ରଖବାର ଇଚ୍ଛା ନି ଥାଇ, ଫିର୍ ଭି ରଖିଦେଲୁ ଶାଢ଼ୀ ବାଲାକେ ଦେଖିକରି। ଶାଢ଼ୀକେ ଦେଖିକରି ଲୁଭେ ମରିକରି ରଖବାକେ ପଡ଼ଲା। ନି ଘିନେ, ନି ଘିନେ ବୋଲୁଥିନି ଯେ ଟୁଆଁସକେ, ହେଲେ କାଁ କରବ? ଶାଢ଼ୀକେ ଦେଖି, ଶାଢ଼ୀ ବାଲା ଶାଢ଼ୀ ଆନିଛେ ବଏଲାକେ ତ ଥଁରି ନି ହେଲା ଟିକେ। ଏଇଟା ଗୁଟେ ବାଛିଛେ, ଏନ୍ତାଟା ବଲୁନ୍ ତ କେନ୍ତା ଲାଗୁଛେ। ଏ କଲର୍ଟା ମନେ ନାଇଁ ନ ବୋଲିକରି। ଗଲାନ। ଶାଢ଼ୀ ବାଲା ହେଇଥିଲା, ଶାଢ଼ୀ ଘିନଲୁ। ତାପରେ ଏଟା ନିନି, ଆଜ୍ଞା ହେଟା, ବାବୁ ଇଟା। ନି ଦେଖା ମତେ। କହେସି ମତେ ନି ଦେଖା ବୋଲି କହୁଛେ। ଖାନା ପିନା ସବୁ ସରଲା। ହେଟା ତ ସମ୍ବଲପୁରୀ ଶାଢ଼ୀ ବାଲା, ମୁଇଁ ଶାଢ଼ୀ ନି ଘିନେ, ନି ଘିନେ ବୋଲୁଥିନି, ପଇସାକେ ଲୁଭେଇ ମରୁଥିନି। ଆରୁ ଆଜ୍ଞାଙ୍କୁ ପଇସା ଦେବନ, ମୁଇଁ ରଖିନେମି ଏଥର ବୋଲୁଥିନି। ଶାଢ଼ୀ ବାଲା ଆଏଲା, ତାର୍ ଝିଅ ମତେ କହେଲେ କି ଶାଢ଼ୀ ବାଲାଟେ ଆଇଛେ। ଇତାର୍ ଝିଅ କହେଲେ କି ନି, ହେଟା ଆମର୍ ପାଖ୍କେ ଶାଢ଼ୀ ବାଲାଟେ ଆଇଛେ, ସମ୍ବଲପୁରୀ ଶାଢ଼ୀ, ଆସ ଦେଖିଯିବ ବୋଇଲେ। ମୁଇଁ ତ ମାଛ୍ ଛାନୁଥିଲି। ଫିର୍ ବୋଇଲି ଯ ଡାକି ଆନବ ଆମର୍ ଇନକେ। 2000, ସେ କହେଲେ 2000, 2500, 3000କେ ବଢ଼ିଆ ବଢ଼ିଆ ଶାଢ଼ୀ ଆନିଛେ ବୋଇଲେ। ଆମର୍ ମାହେଜି ଟୁକେଲର୍ କଥା ତ ଜାନିଛ, ଲୁଭେ ମରମୁ ସବୁ ଜିନିଷ୍ ଥି। ଆର୍ ପଛେ ପସ୍ତେଇମୁ ଏତ୍କି ଖର୍ଚ୍ଚା ହେଲା ବୋଲିକିରି। ଯ ଟିକେ କହିଦେବ ଆମର୍ ଇନେକେ ଆସ୍ବା ବୋଇନି, ଯେନ୍ତା ଚାଲ ନିଜେ ହେନକେ ବୋଇଲି ଯେ ନାଇଁ ନାଇଁ, ଇନକେ ଆଏବା, ମୁଇଁ ରାନ୍ଧୁଛେଁ, ଇଟା କାଣାକେ ଯିମି ବୋଇନି। ଏତ୍କି ଆଏଲା ସେ ବିଚରା ତାର୍ କାମ୍ କବାର୍ ସାରି କରି ସେନେ ବିକି ବୁକା କରି। ହେଟା ଶାଢ଼ୀ ଦେଖିଲୁ, ଆରୁ ନି ଘିନୁ, ନି ଘିନୁ, ନି ଘିନୁ, ନି ଘିନୁ, ନି ଘିନୁ ବୋଲି ବୋଲି ଇ ଶାଢ଼ୀକେ ସଭେ ଭଲ୍ ଦିଶୁଛେ ବୋଇଲେ। ବାକି ମୁଇଁ ଇହାଦେ କମ୍ ଦିନ ତଲେ ଗୁଟେ ଗ୍ରୀନ୍ କଲର୍ର ଶାଢ଼ୀଟେ ଏନ୍ତାଟା ପିନ୍ଧିଥିଲି। ଏନ୍ତା ଡବଲ୍ ଧଡ଼ି ଏନ୍ତା ବି ଅଛି କେନ୍ ସେନେ, ଏନ୍ତାଟା ଅଛି କେନ୍? ଅଛି। ଫିର୍ ଗୁଟେ ରଖିଲେନି, ଏଇଟା କଲର୍ ଟିକେ ଖାଲି ଅଲଗା ଅଛେ, ବାକି ହେନ୍ତା ନ। ଆପଣମାନେ ତ ଜାନୁଛନ୍ ଡବଲ୍ ଧଡ଼ି ଶାଢ଼ୀର କଲର୍ ଦାମ୍ କେନ୍ତା ଯେ, ଆର୍ କାଣା କହେମି। ଭଲ୍ ଅଛେ, ଫାଡ଼ି କରି ବି ଟିକେ ଦେଖେଇ ଦଉଛେଁ। ଆର୍ ସେ ଫାଡ଼ି ବି ଥିଲି, ଏଇଟା କାଣା କା ଗଲା ଯେ ସେ କପଡ଼ା ବାଲା ଫାଡ଼ି ଥିଲା ବି, ଥିଲା ବେଲକେ, ଫିର୍ ବି ଟିକେ ଦେଖେଇ ଦଉଛେଁ। ଶାଢ଼ୀଟା, ତାର୍ ମୁହଁଟା ମୁହଁଟା ହଉଛେ ଏଇଟା। ଆଉ ଡବଲ୍ ଧଡ଼ି ଶାଢ଼ୀର ରେଟ୍ ତ କେନ୍ତା ଯେ ଆପଣମାନେ ବି ଜାନିଛନ୍, ଆର୍ କାଣା କହେମି। ଘରକେ ଶାଢ଼ୀ ଆନଲେ ଶାଢ଼ୀ ରଖବାକେ ମନ୍ ଲାଗି ଯାଉଛେ ନ, ଆର୍ କାଁ କର୍ମା। ନହେଲେ କଟନ୍ ଶାଢ଼ୀ ମାନେ ଗୁଟେ ଗଦା ହେଇଛେ, ପିନ୍ଧିଦେମି ନ ବୋଲୁଥିନି। ଇଥର ନି କିଣେ ନ ବୋଲୁଥିନି ଯେ କାଁ କରବ। ଠିକ୍ ଅଛେ, କେନ୍ତା ଦିଶୁଛେ ମୋର୍ ସମ୍ବଲପୁରୀ ଶାଢ଼ୀ, ଯେନ୍ ମାନେ ଭିଡ଼ିଓକେ ଦେଖଲ, କମେଣ୍ଟ ଟିକେ କରବ। ଆର୍ କାଣା କହେମି, ଗରମ ତ ପୁରା ନି କହନ, ନିଜରି ଯାଉଛେ ଝାଲ, ନିଜରି ଯାଉଛେ ଝାଲ। ଆରୁ ମୋର୍ ଟୁଣେ ମାରି ଦେଇଛେ ଲିପଷ୍ଟିକ୍ ଲାଲ। ସେଦିନେ ମଗେଇଥିଲି ଲିପଷ୍ଟିକ୍, ଟିକେ ବି ଲଗେଇ ଦେଖିଛେ କେନ୍ତା ଦିଶୁଛେ କାଣା ବୋଲିକରି। ପିନ୍ଧଲେ ଯେ ଆକ୍ଚୁଆଲି ଜଣା ପଡ଼ବା ଶାଢ଼ୀର ଲୁକ୍ଟା କାଣା ଯେ। କାଣା ରେ ଖଜୁର ମଞ୍ଜି, ଖଜୁର ଖାଇକରି ଖଜୁର ମଞ୍ଜି ଗଦା। ବରଫ ଖିଆ ଚାଲିଛେ ଫିର୍। ସକାଲେ ଫିର୍ ଖାଇଲୁ ନ, ଏଛେନ୍ ଫିର୍ ଗରମ ଏନ୍ତା ଲାଗୁଛେ ଯେ ତ ଖାଉଥାନ ଏନ୍ତା ଲାଗୁଛେ ବରଫ। ଲିପଷ୍ଟିକ୍ କେନ୍ତା ହେଇଗଲାନ। ଗୁଟେ ଆଇସ୍କ୍ରିମ୍ କେତେବେଲେ ସରିଯିବା ଯେ ଜଣା ନି ପଡ଼େ। ଘଡ଼ଘଡ଼ି ଚଡ଼ଚଡ଼ି, ଘଡ଼ଘଡ଼ି ଚଡ଼ଚଡ଼ି। ଲିପଷ୍ଟିକ୍ ରହିଛେ। କିଛି ତ ନି ଅଛି। ଜେଡ଼ି ଜେଡ଼ି ମେଘ ଧରିଛେ ଯେ ବର୍ଷା ହେଲେ ବହୁତ ହେବା ଭଳିଆ ଲାଗୁଛେ। ସତେ ହଉଛେ କି ମିଛେ ହଉଛେ ଯେ କିଏ ଜାନବା। ଆର୍ ସେ ନିନି ତ ହେଟା ଚେଁ ଚାଁ ଚେଁ ଚାଁ ରଡ଼ା ବୋବାଲି ତାର୍ ଚାଲିଛେ ନ। ଲାଇନ୍ ପଲେଇଗଲା। ଟିକେ ହେଲା ଯେ ଭଲ୍ ଲାଗୁଛେ, ବାକି ଭଟାକେ ବାହାରିବାକେ ଡର୍ ଲାଗୁଛେ, ଘଡ଼ଘଡ଼ି ବିଜୁଳି ଯେନ୍ତା ମାରୁଛେ ଯେ। ନି ଦେବାର୍ କବାଟ। ଏନ୍ତା କରିଦେଇଥିମି। ପବନ ଟିକେ ଟିକେ ହଉଛେ, ମସ୍ତ ଲାଗୁଛେ, ବାକି ବାହାରକେ ଯାଇକରି ଭିଡ଼ିଓ କରବାକେ ଡର୍ ଲାଗୁଛେ ବୁଆ, ଯେନ୍ତି କି ତାକେ ମେନ୍ ମାନ୍ ଯେନି କହନ। ଭୁରି ଟିକେ ଟିକେ ହେଲା ଯେ ଭଲ୍ ଲାଗୁଛେ, ହେଲେ ଆର୍ ପବନ ଟିକେ ଟିକେ ମାରୁଛେ ଏଇଟା। ଆର୍ ଗଛ୍ ଖୁଟ୍ ମାନେ ବି ତ୍ରାହି ତ୍ରାହି ଭଜି ଯାଇଥିଲେ ନ, ଟିକେ ଉଦ୍ଧାର ହେଲେ ହେଲେ। ଏଟା ଅନ୍ଧାର ଦିଶୁଛେ ଟିକେ। ଆମର୍ ପାଉଁଜର ବାଟେ ବସିଛେ ମୁଇଁ। ରନ୍ଧା ବଢ଼ା ତ କିଛି ନି ହେବାର୍ ତେନ୍ ହେଟା। ଲାଇନ୍ ବି ଯାଇଛେ ଆର୍ ପାଗ୍ ଏନ୍ତା ହଉଛେ, ଛାଡ଼ୁ ଆର୍ କର୍ମା ନ। ନି କହନ, ପୁରା ଗୁଟେ ଜୀବନ ଗୁଟେ ଯେତେ ଏଇଟା ଲାଗୁଛେ, ନି କହନ। ବାକି ବାହାରେ ଭଲ୍ ଲାଗୁଛେ, ଘର୍ ଭିତର୍ ମାନେ ହାଉ ହାଉ କରିଯାଉଛେ। ଛତ୍ ଉପରେ ଯେନ୍ ଭୁରି ପଡ଼ିଛେ, ଆରୁ ଯେନ୍ ଗରମ ବାଷ୍ପଟା କେନ୍କେ ଯିବା, ତଲକେ ଆସ୍ବା ନା, ସେଥିର୍ ଲାଗି ଟିକେ ଅନ୍ଧାରିଆ ଲାଗୁଛେ ଭିଡ଼ିଓ। ଯାହା ବି ହଉ, ଭୁରି ଟିକେ ହେଲେ ପଡ଼ଲା ଯେ ଜୀବନ ନିସ୍ତାର ହେଲା ଭଳିଆ ଲାଗୁଛେ ଟିକେ। ଏଇନେ ବସିଛେଁ ଯେ ବି ଡର୍ ଲାଗୁଛେ, ବସି ଦେଇଛେଁ, ଭଲ୍ ଲାଗୁଛେ ବୋଲିକରି ଟିକେ। ସତେ ଗୁର୍ଦୁ ବର୍ଷା ହେଲା, ଏନ୍ତା କେତେ ପାଏନ୍ ପଡୁଛେ ଉପରୁ। ବର୍ଷା ଛାଡ଼ଲାନ, ବାକି ଘଡ଼ଘଡ଼ି ବିଜୁଲିଟା ନି ଛାଡ଼ବା। ଆରୁ ଆମର୍ ଇଟା ଲାଇନ୍ଟା ତ ଯାଇଛେ, ଲାଇନ୍ର କଥା ତ ଗଲା, ବାକି ଇନଭେଟର୍ ବି କାଣା ହେଲା ଯେ କିଏ ଜାନେ କି ଚାର୍ଜ ସରିଗଲା ଯେ ଟି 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 କଲା। ଆରୁ ହେନ୍ତା କେ, ମୁଇଁ କହୁଛେ ଏଟା ବିଜୁଲି ମାରଲା ବୋଲିକିରି, ବାକି ନି ହେନ୍ତା ନି ହେଇ, ଫ୍ୟୁଜ୍ କି କାଣା ଗୁଟେ ଉଡ଼ିଗଲା। ଆରୁ ଆଜି ଅନ୍ଧାର କିଟକିଟ୍ ଭିତରେ ରହେମା ନ, ସବୁଆଡ଼େ ପୁରା କିଟକିଟ୍ ଅନ୍ଧାର। କିରୋସିନି ବି ନାଇନ, କିଛି କିଛି ବି ନାଇନ। ମଜାଟେ ହେବା ପାରେ ଆଜି, ବହୁତ ଦିନ ପରେ ଆଜି ମଜାଟେ ହେବା। ବାହା ଦିଗଦାଗ ମିଲମାଲ ଯେନ୍ କରୁଛେ ଯେ ତ ନି କହନ, ଡର୍ ଲାଗିଯାଉଛେ ଭଟାକେ ଆଇକରି ବି। ବାକି ଭଲ୍ ଲାଗୁଛେ ଇନେ ଇ ଜାଗାରେ ଯେ କାଁ କରବ, ଏଇଟା ରହି ହେଲେ ତ ଡରି କରି ବିଜୁଲି ଘଡ଼ଘଡ଼ି କରି ହେନ୍ତା ଦିଗଦାଗ ମିଲମାଲ କରୁଥିବା ବୋଇଲେ ତ ଡର୍ ଲାଗୁଥିବା ନ। ଜୁର ଏ ଧୁଆ ହେଇଛେ କେଁ ବୋ? ଭଲ୍ ଲାଗଲା ଖଜୁର, ମୁଇଁ ଖାଏନି ଯେ। ଜହନି ଖାଏବ ରେ ଗରମ ହେସି। 2 ମାସେ 1.5 ମାସ ହେଇଗଲା ଗୁଟେ ଗୁଟେ ଖାଉଛୁଁ ବାରିଆଡ଼ର ଆମ୍। ଗଛଟେ ଅଛେ ବୋଲି। ଇଆଡ଼ର ବାଟ ମେଲା ହେଇଛେ, ପବନ ଟିକେ ଟିକେ ହଉଛେ, ଯେନ୍ ଶାନ୍ତି ଲାଗୁଛେ ନି କହନା। ମୁଇଁ ଇଟା ମସଲା ବାଟବାର୍ ଲାଗି ଆଇଛେ ପଥର ନେ। କାଣା କର୍ମା? ସିଆଡ଼େ ହଉଛେ କେଁ ରେ ବାବୁ, ଦିକ୍ ଦାକ୍ ମିଲ୍ ମାଲ୍ କରୁଛେ। ଆମରଟା ପଡୁଛେ ବୋଲୁଥିଲି ତୋର ଭୁଜି। ଆମ୍ ତ ସରିଗଲାନ ଭଲିଆ ଲାଗୁଛେ, ଆର୍ କେନେ ଗଛେ ଅଛି ପଡ଼ବା ବୋ। ଯେନ୍ତା ଲାଗୁଛେ ଯେ ନି କହନ, ପୁରା ଏତେ ଶାନ୍ତି ଲାଗୁଛେ। ଗଛ ପତର ଟିକେ ଟିକେ ଜୀବନ ପାଇଲେ ହେଲେ। ଅନ୍ଧାର ହେଇଯିବା ଫିର୍, ମସଲା ବାଟୁଁ ତ ଦେମା। ଚୁଲ୍ହି ଏଟା ଆମର ରନ୍ଧା ହଉଛେ, କିଟ୍ କିଟ୍ ଅନ୍ଧାର ନେ। କାଣା କର୍ମା ଆରୁ, ଜଲ୍ଦି ଜଲ୍ଦି ମସଲା ବାଟୁଁ। ଜଲ୍ଲା କେନ୍ତା କରି ଇନଭେଟର ଯେ ନି ହେଲେ ତ ପୁରା ଅନ୍ଧାରେ ରହେମୁ ବୋଲୁଥିନୁ। ଦୁଇଟା ବଲ୍ ଜାଲିଛୁଁ। ଝିଲ୍ଲି ମୁଢ଼ି ଯୋଉ ମାଛ ତୁନ୍ ରାନ୍ଧମା ହିଆଡ଼େ। ଆଜି ଚୁଲି ରନ୍ଧା ସବୁ ହଉଛେ। ସୁରସୋ ବେସର। ମାଛ। ଏଇଟା ଆଜି ବେସର ଦେଇକରି ରାନ୍ଧୁଛେଁ, ଟିକେ ବେସରରେ ଭଲ୍ ଲାଗ୍ସି। ଆମର୍ ବାପା ସବୁବେଲେ ମାଛ୍କେ ମାଛ୍ ବେସର ରାନ୍ଧବ ବୋଲନ୍ ବଲସନ୍। ଚୁଲି ରନ୍ଧା ଜିନିଷ୍ ପତର୍ ରେଡ଼ି ହେଇଥିଲେ ବେଶୀ ଟାଇମ୍ ଏକା ଲାଗେନି କି କିଛି ନି। ମାଛ ବେସର ଆଜି ହେଇଛେ ଆମର, ମାଛ ବେସର। ହେଇଗଲା ରେଡ଼ି ମୋର୍ ମାଛ ଝୁଲ ସୁରସୁ ବେସର ଦେଇକରି। ମୋର୍ ବାପା ତ ସବୁବେଲେ ବେସରରେ ଏକା ରାନ୍ଧବ ବୋଲିକରି କହେସନ୍ ଏଭେ ବି। ତମର ତୁନ୍ ରଖିଦେଇଥିବ। ଆଜି ତତେ ଭଲ୍ ଲାଗେ। ମାଛ ମୁଣ୍ଡ। ବଡ଼୍ ଖଣ୍ଡ ନାଇଁ ସେ ବୋ, ମୁଡ଼୍ ଖାଇବାର ମଜା। ଆଜି ଖାଇବା ବଡ଼ ମାଛ ମୁଣ୍ଡ। ମୁଡ଼୍ ବଡ଼ଟା ଯେହେତୁ ତତେ ଭଲ୍ ଲାଗ୍ସି। ନାଇଁ, ନାଇଁ, ବଡ଼୍ ମୁଡ଼୍ ଖାଇବାର ଗୁଟେ ଅଲଗା ଅଛେ ତାର୍ କ୍ୱାଲିଟି। ଜାନିନୁ। ପିନା ସବୁ ସରଲା, କାମ୍ କବାର୍ ବି ସବୁ ସରଲା। ଆର୍ ଆଜି ତ ବାହାରେ ଶୁଇଲେ ବି ଭଲ୍ ଲାଗ୍ବା, ଆର୍ ଭିତରେ ଶୁଇଲେ ବି ଭଲ୍ ଲାଗୁଛେ। ଆର୍ ପଙ୍ଖା ନି ଲଗାବାର୍ ତେଲ୍ ଲଗାମା କି କେନ୍ତା ଯେ। ଆର୍ ବାବୁକେ ଉପରକେ ଶୁଇବା ବେଲା ଖଟ୍ ତେ ମେଲା ହେଇଛେ, ଚାରିଟା ଖଟ୍ ଅଛେ କିନି ଉପରେ। ନିନି ହେଟା ଶୁଇ ପଡ଼ଲାନ। ତାର୍ ବାପା ହେଟା ପାଏନ୍ ଲଗେଇଥିନି ଯେ ଟିକେ ବନ୍ଦ କରବ ଯ ବଇନି ତଲକେ ଯାଇଛନ୍। ଚିହ୍ନା ଲିବଲା ଏକା ସେ କ୍ରିମ୍ ଠୁ ଭଲ୍ ଲାଗେ। ଆରୁ ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ। ଆଉ ଗୁଡ୍ ନାଇଟ୍। ଆର୍ ଆମର୍ ଗାଁ ଗହଲି ଲୋକର୍ ଭିଡ଼ିଓ ତ ହେନ୍ତା ନ ଦେଖୁଛନ୍, କାଣା କହେମା। ନା ତ ଆଜି ଶାଢ଼ୀ ନି ଘିନେ, ନି ଘିନେ ବୋଲୁଛନ୍, ଆର୍ ଘିନିଦେନି। ଫିର୍ ଅଯଥା ଅଯଥା ପଇସା ଖର୍ଚ୍ଚାରେ ବୋଲି ଭାବୁଛେଁ। କଟନ୍ ଶାଢ଼ୀ ମାନେ ଗଦା ହେଇଛେ, ପିନ୍ଧି ନି ପାରବାର୍ କଟନ୍ ଆଉ ସିଫନ୍। କାଁ କରବ କହିଲେ, ସରଲା କଥା।